ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ। ତ ଆମେମାନେ ବି ଭଲସେ ଅଛୁଁ ଫ୍ରେଣ୍ଡସ୍। ଆପଣମାନଙ୍କୁ SP Sambalpuri family ବ୍ଲଗ୍‌ରେ ବହୁତ ବହୁତ ସ୍ୱାଗତ। ତ ଆଜି ବନା ହଉଛେ ଆରିସା ପିଠା, ଆଉ ଖାସ୍ ବାବୁ ଲାଗି ଫ୍ରେଣ୍ଡସ୍। ବାବୁକେ ଜର୍ ଆନୁଛେ, ଆପଣମାନେ ତ ଜାଣିଛନ୍, ତାର୍ ଜରୁଆ ପାଟିରେ କିନି ଟିକେ ଭଲ୍ ଲାଗ୍‌ବା ମିଠାଟା ଖାଇଲେ ବୋଲିକରି ଇଟା ମୁଇଁ ବନେଇ ଦଉଛେଁ। ତ ଦେଖୁନ୍, ମୁଇଁ କିନି ବିନା କାହାରି ସହାୟତାରେ ଏକ୍‌ଲା ଏକ୍‌ଲା ବନଉଛେଁ। ଆପଣମାନେ କିନି ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍, ଭଲ୍ ଲାଗଲେ ଲାଇକ୍‌ଟେ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଯେନ୍‌ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍‌ରେ, ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍, ତ ପ୍ଲିଜ୍ ସବସ୍କ୍ରାଇବ୍ ବି ଟିକେ କରିଦେବେ। ତ ଦେଖୁନ୍ ଫ୍ରେଣ୍ଡସ୍, ଆଉ ଇଟା ହଉଛେ ଗୁଡ଼ ଆରିସା ପିଠା। ଆଉ ମୁଇଁ କିନି ରାତିରେ, ଜାନ୍‌ମି କି ନି ଜାନେ ବୋଲିକରି ଫାର୍ଷ୍ଟ ଟାଇମ୍ ଟ୍ରାଏ କରିଥିଲି। ଗୁଡ଼ର ଆରିସା ତ ଜନ୍ତନି ଘାଟିଦେଲି, ତାପରେ ଭାବିଲି ନାଇଁ, ମୁଇଁ ଚିନିର ବି ଆରିସା ପିଠା କର୍‌ମି, ମୁଇଁ ଜାନିପାର୍‌ମି କି ନି ପାରେ। ଆଉ ମୁଇଁ କେବେ କିନି ଚିନି ଆରିସା ନାଇଁ କରେ ଫ୍ରେଣ୍ଡସ୍। ମେନ୍ କଥା ହେଲା ମତେ ଚିନି ଆରିସା, ମାନେ ଚିନି ଖେଲା ଭଲିଆ ଲାଗ୍‌ସି, ଆଉ ଭଲ୍ ହିଁ ନି ଲାଗେ। ତ ଯେନ୍ତା ବି ହଉ, ମୁଇଁ ଯେହେତୁ ଗୁଟେ ଚ୍ୟାନେଲ୍‌ଟେ ଖୋଲିଛେଁ, ତ ମତେ ଚିନି ଆରିସା ବି, ମାନେ ରେସିପିଟା ଦେଖାବାର୍ ଅଛି ଭାବ୍‌ଲି, ଆଉ ଟିକେ ଟ୍ରାଏ କରସି ଭାବ୍‌ଲି ଫ୍ରେଣ୍ଡସ୍। ଗୁଡ଼ର ଆରିସା ପିଠାର ଜନ୍ତନି କିନି ବଢ଼ିଆ ହେଲା। ଆଉ ଚିନି ଆରିସା ପିଠା ମୁଇଁ ୟୁଟ୍ୟୁବ୍‌ରୁ ସର୍ଚ୍ଚ କଲି କେନ୍ତା କରସନ୍ ବୋଲିକରି, ଆଉ ସେନ୍ତା ଅନୁସାରେ କିନି ମୁଇଁ ଜନ୍ତନି ଘାଣ୍ଟଲି। ବାକି, ମାନେ ମୁଇଁ ଦେଖିଲି ଭିଡ଼ିଓରେ ଯେ ଟିକେ କିନି ଲଥଲଥିଆ ଥିଲେ ବି ଥଣ୍ଡା ହେଲା ପରେ ସେଟା ମାନେ ନର୍ମାଲ୍ ହେଇଯାଏସି, ମାନେ ଟାଣ୍ ହେଇଯାଏସି ବୋଲିକରି। ତାପରେ ଠିକ୍ ଅଛେ ଭାବ୍‌ଲି, ରାତିରେ ମୁଇଁ ଘାଣ୍ଟି ଘୁଣ୍ଟା କରି ରଖିଦେଲି। ଭାବ୍‌ଲି ଥଣ୍ଡା ଦିନ ତ ଏ, କିଛି ଖରାପ୍ ବି ନି ହୁଏ, ତ ସକାଲେ କିନି, ମାନେ ଠିକ୍ ହେଇଯିବା ବୋଲିକରି। ତାପରେ ସକାଲେ ଦେଖିଲି ଯେତେବେଲେ ଜନ୍ତନି ନା ଫ୍ରେଣ୍ଡସ୍, ଥଣ୍ଡାରୁ ନା ମୋର୍ ପାଟି ବି ତଣ୍ଟି ବସି ଯାଉଛେ। ତ ସକାଲେ ମୁଇଁ ଯେତେବେଲେ ଦେଖିଲି ଫ୍ରେଣ୍ଡସ୍, ଟିକେ ଲଥରୁ ଭଲିଆ ଲାଗ୍‌ଲା, ପାନିଆ ଲାଗ୍‌ଲା ମତେ। ବେଲେ ଏଇଥିନ୍ କିନି ଆଉ ଟିକେ ଚୁନା ମାନେ ପଡ଼ବାର୍ କଥା। ଆଉ ମୁଇଁ କିନି ଚୁନା ମୋର୍ ପାଖେ ନି ଥାଇ, କମ୍ ଥିଲା, ବେଲେ କିନି ଆଉ ଚୁନା ଦେଇ ନି ପାରିଲିନ। ତାପରେ କେନ୍ତା କର୍‌ମି, କେନ୍ତା କର୍‌ମି ଭାବ୍‌ଲି, ଆଉ ନାଇଁ, ଦୁହିଟାକେ ନା ମିକ୍ସ କରିଦେଲେ ଠିକ୍ ହେବା ଭାବ୍‌ଲି। ଆଉ ତାପରେ ଫିର୍ ଯେନ୍ ଗୁଡ଼ ପିଠାର, ମାନେ ଜନ୍ତନି ଯେନ୍ କରିଥିଲି, ସେଥିନ୍ କିନି ଚିନି ଆରିସା ପିଠାର ଜନ୍ତନିକେ ଦେଇଦେଲି ଫ୍ରେଣ୍ଡସ୍। ଆଉ ଟିକେ ଗରମ୍ କରିଦେଲି, ଆଉ ତାପରେ ନା ତାକେ ମିଶେଇଦେଲି। ଯେତେବେଲେ ମିଶେଇଦେଲି, ବେଲେ ତାପରେ ବଢ଼ିଆ ହେଲା, ପୁରା ମସ୍ତ ହେଲା ଫ୍ରେଣ୍ଡସ୍। ମୁଇଁ ତ ପୁରା ଡରି ଯାଇଥିଲିନ। ଆଉ ମେନ୍ କଥା ହେଲା, ଇ ଗୁଡ଼ର ଆରିସା ପିଠା କିନି ଆମେ କେବେ କେନ୍ତା ହେନ୍ତା ଇଚ୍ଛା ଲାଗଲେ ବନଉଛୁଁ, ମାନେ ରେଗୁଲାର୍ କିନି ବନଉଛୁଁ ଫ୍ରେଣ୍ଡସ୍। ଆଉ ଡିଷ୍ଟାନ୍ସରେ ବନାଲେ କିନି ଲୋକ୍‌କେ ବି ଟିକେ ଡର୍ ଲାଗ୍‌ସି, ଇ ବୁଆ ପାକ୍‌ଟା ବିଗିଡ଼ି ବୁଗୁଡ଼ା ନି ଯାଏ ତ, ହେନ୍ତା ଲାଗ୍‌ସି ଫ୍ରେଣ୍ଡସ୍। ତ ଯେନ୍ତା ବି ହଉ, ଖୁସ୍ ଲାଗ୍‌ଲା, ଆଉ ପିଠା କିନି ନାଇଁ ବିଗିଡ଼ି। ତ ମୁଇଁ କେନ୍ତା କରୁଛେଁ ଆପଣମାନେ କିନି ଦେଖୁନ୍। କେତେ ଜଣକେ ଡାକୁଥିବ, ଆଉ ବନେଇ ଦେ ଟିକେ, ମୁଇଁ ଛାନ୍‌ମି ବଲ୍‌ମି। ତ ହେଥିର୍ ଲାଗି କିନି ମୁଇଁ କାହାକେ ଭରସା ହିଁ ନାଇଁ କରେ। ଆଉ ଗୁଟେ ସଫା ପଲିଥିନ୍‌କେ ନେଇକରି ତାର୍ ଉପରେ କିନି ଟିକେ ତେଲ୍ ଦେଇ ଦେଇଛେଁ ଫ୍ରେଣ୍ଡସ୍। ଆଉ ତାପରେ ପିଠାକେ ଏନ୍ତା ବନେଇ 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 ମୁଇଁ ରଖିଦେସି। ଆଉ ତାପରେ ଛାନ୍ତେଲ୍ ଯାଏସି ଆଉ ଇଆଡ଼େ ବନାତେଲ୍ ଯାଏସି ଫ୍ରେଣ୍ଡସ୍। ଆଉ ଦେଖୁନ୍, ମୋର୍ ଆରିସା ପିଠା କିନି ପୁରା ସବୁ ବନିଗଲାନ ଫ୍ରେଣ୍ଡସ୍। ଆଉ ଆଜିର ଭିଡ଼ିଓ ନା ପୁରା ମିନି ବ୍ଲଗ୍ ଏ ଫ୍ରେଣ୍ଡସ୍, ବେଶୀ ଲମ୍ବା ନାଇଁ କରେ। ଆଉ ଆପଣମାନେ କିନି ବୋର୍ ବି ହେଇବେ ଦେଖିକିନା। ତ ଆପଣମାନଙ୍କୁ କେନ୍ତା ଲାଗୁଛି ମୋର୍ ଆରିସା ପିଠା ଫ୍ରେଣ୍ଡସ୍? ତ ଫ୍ରେଣ୍ଡସ୍, ମୁଇଁ କିନି ବିନା କାହାରି ସହାୟତାରେ ମାନେ ମୋର୍ ଆରିସା ପିଠା କିନି ବନିଗଲା। ତ ଇ ଟ୍ରିକ୍ସଟା ଆପଣମାନଙ୍କୁ କେନ୍ତା ଲାଗଲା, ମତେ କମେଣ୍ଟ ସେକ୍ସନରେ ବତାଇବେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ସିଓର ଭଲ୍ ଲାଗ୍‌ବା। ଭଲ୍ ଲାଗଲେ ଲାଇକ୍‌ଟେ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ଫ୍ରେଣ୍ଡସ୍, ସବସ୍କ୍ରାଇବ୍ ନି କରବାର୍ ତେଲ୍, ତ ପ୍ଲିଜ୍ ସବସ୍କ୍ରାଇବ୍ ବି ଟିକେ କରିଦେବେ। ଠିକ୍ ଅଛେ, ଆଜିର ଭିଡ଼ିଓକେ ଇନୁ ଏଣ୍ଡ କର୍ମା, ଦେଖାମା ଫେର୍ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। Bye friends, take care.